ତ ଫ୍ରେଣ୍ଡସ୍, ଆଜି ହେଲା ରବିବାର, ଆଜି ଯିମା ଆମେ ନୂଆକି ତିହାରି ବଜାର କରି। କେନ୍ଥିର୍ ଲାଗି ବେଲେ ଆଜି ହେଲା ଲାଷ୍ଟ ରବିବାର ପଡୁଛେ। ଆର୍ ଆସବାର ରବିବାର ନୂଆଖି ହେବା ଯେ ବଜାର ବସବା କି ନି ବସବା କିଛି ଗ୍ୟାରେଣ୍ଟି ନି ନା, ସେଥିର୍ ଲାଗି ଆଜି ଯିବାର ଅଛେ ନୂଆଖି ଲାଷ୍ଟ ୟାନି କି ତିହାରି ବଜାର କରି। ତ ଭିଡ଼ିଓକେ କଣ୍ଟିନ୍ୟୁ କରବେ। ଏଇଟା ହେଲା ବଜାରକେ ଆସୁଛେ, ଆରୁ ଏଇଠି ଅଛି। ଆର୍ ଆକ୍ଚୁଆଲି ଇଟା ନୂଆଖି ତିହାରି ବଜାର ବୋଲି କରି ଖୁବ୍ କରି ବେଲେ, ଜାଦା କରି ବେଲେ ଶାଢ଼ୀ ଦୁକାନ ମାନକର୍ ଖୁବ୍ ଭିଡ଼ ଅଛେ। ଶାଢ଼ୀ କାଏଁ ଯେ ନୂଆଖି ତିହାର, ସେଥିର୍ ଲାଗି ଆମର୍ ଯେତ୍କି ଆଖର୍ ପାଖର୍ ଲୋକ୍ ଶାଢ଼ୀ ଘିନବାର୍ ଲାଗି, ଶାଢ଼ୀ, ଲୁଙ୍ଗି, କପଡ଼ା ଲତା ଯାହା ବି ଅଛେ, ଲୋକମାନେ ଘିନବାର୍ ଲାଗି ଶାଢ଼ୀ ଦୁକାନ ଜାଦା କରି ଭିଡ଼ ଅଛେ। ଆର୍ ଦୁକାନ ମାନକେ ହେତ୍କିନି ଯାହାନ୍ ବଜାର୍ ନେ ଟିକେ ଶସ୍ତା ମିଲସି, ସେଥିର୍ ଲାଗି ନିକେ ଦୁକାନ ଯେନ୍ଟା ବଜାରର୍ ଦୁକାନ ଅଛେ, ସେ ଦୁକାନ ମାନକେ ଜାଦା କରି ଖୁବ୍ ଲୋକ୍ ଯାଏସନ୍। ଆର୍ ଦେଖୁଛନ୍ କେତେ ଭିଡ଼ ଅଛେ। ଆର୍ ଇଟା ହେଲା ହଳଦୀ ଦୋକାନ। ଏখানে ବହୁତ କିଛି ଅଛି, ଖୁବ୍ ଭିଡ଼ ଅଛି। ଆର୍ ଏବେ ଫାଇନାଲି ମୁଇଁ ଇ ଜାଗାନେ ପିଆଜ୍, ପାତରଘଣ୍ଟା, ଆଲୁ। ତ ଇ ଜାଗାନେ ପିଆଜର ରେଟ୍ ଅଛେ 50 ଟଙ୍କା କିଲୋ, ଆର୍ ପତାଲି କିଲୋ ଅଛେ 40 ଟଙ୍କା, ଆଲୁ କିଲୋ ବି ଅଛେ 40। ତ ଇନୁ ଏଖା ମୁଇଁ ସବୁ ସାମାନ ଘିନି ନେସି। ଆର୍ ଜାଦା କରି ଇ ଯେନ୍ ବବା ଯେନ୍ ଦେଖୁଛ, ବବା ପାଖନୁ ସବୁ ସାମାନ ଏଖା ମୁଇଁ ଘିନି ନେସି ସବୁ ରବିବାର ଦିନ। ତ ଆଜି ଇନେ ବି ଜାଦା ଭିଡ଼ ଅଛେ। ସବୁ କିଛି କିରାନା ସାମାନର ଚାହିଦା ବେଶୀ ଅଛି ଆରୁ और लेके करके 100 रुपया के दाल, हरी के दाल। ଏଛନ୍ ଲଗଭଗ ଟାଇମ୍ 2 ବାଜିଗଲା, ତ 2 ବାଜଲା କର ଲୋକମାନେ ଖାଲି ହେଇଗଲେ, ସବୁ ଲୋକ୍ ଘିନି ଘୁନା କରି ସବୁ ଲୋକ୍ ପଲେଇ ଗଲେ। ଆର୍ ମୁଇଁ ବି ଯେନ୍ ଯେନ୍ଟା ଘିନବାର୍ ଥିଲା ଶାଗ୍ ଡାଲ୍, ଖାଲି ଶାଗ୍ ଡାଲ୍ ଏକା ଘିନିଛେ, କିଛି ସାମାନ ଅଲଗା କିଛି ସାମାନ ଆର୍ ନି ଘିନବାର୍। ତ ଯେତେବେଲେ ଶାଗ୍ ଡାଲ୍ ଘିନି ସାରଲି, ତ ଏବେ ଯିମା ଘରକେ। ତ ଏତ୍କି ଏକା ଫାଇନାଲି ଥିଲା।